ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସର୍ବେ ମୋହୁଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବ୍ୟାପାର। ଆଗୋ ଏମନ୍ତ ସମୟେ ଦୂତିକା ବି, ଆର୍ ଦୂତିକାକୁ ଦେଖି ହରଷ ନନ୍ଦ କୁମର। ଦୂତିକାକୁ ଦେଖି ହରଷ ନନ୍ଦ କୁମର। ମାମୁ, ଇଟା ସେ ପିଲା। ଇଟା ସେ ପି, ପି, ପି। ପିଲା। କେନ୍ତା ଦିଶୁଛେ ତେ, ରଜା ଘର ପିଲା। ତୁଇ ଏନ୍ତା କରସୁ, ହେ ଫଟା ଫଟା ପିନ୍ଧସି କରସୁ କାଏଁ? କିଏ? ହେ ପିଲାକେ। ମୁଇଁ କାହାକେ କାଁ କରି ବାଖାଣି ଯିମି ପୁତା? ମାମୁ ଗୋ, ଗୋପର କାଲିଆ ମୋର ମୟୂର ଚୁଲିଆ। ଗୋପର କାଲିଆ ମୋର ମୟୂର ଚୁଲିଆ। ଏ ତୋର ମୁଡ଼େ ମୟୂର ଚୁଲ ଖୁଚି ଦେତି ରେ। ମଧୁମାଲତୀ ଫୁଲରେ କାହ୍ନୁ, ତୋର କଲା ଦିହିକେ ସଜେଇ ଦେତି। ଛାଡ଼େ! ହେ ଗୋପର କାଲିଆ ମୋର ମୟୂର ଚୁଲିଆ। ଗୋପର କାଲିଆ ମୋର ମୟୂର ଚୁଲିଆ, ତୋର ମୁଡ଼େ ମୟୂର ଚୁଲ ଖୁଚି ଦେତି ରେ। ମଧୁମାଲତୀ ଫୁଲରେ କାହ୍ନୁ, ତୋର କଲା ଦିହିକେ ସଜେଇ ଦେତି। ମଧୁମାଲତୀ ଫୁଲରେ କାହ୍ନୁ, ତୋର କଲା ଦିହିକେ ସଜେଇ ଦେତି। ମଧୁମାଲତୀ ଫୁଲରେ କାହ୍ନୁ, ତୋର କଲା ଦିହିକେ ସଜେଇ ଦେତି। ମାମୁ ଗୋ, କପାଲେ ମଖାମି ଚନ୍ଦନ, ଭାଙ୍ଗି ଖୁଆମି ତତେ ପାନ। ପିନ୍ଧାମି ପାଟ ପୀତାମ୍ବର, ଦୁହି ଆଖି କଜଲ ଗାର। କପାଲେ ମଖାମି ଚନ୍ଦନ, ଭାଙ୍ଗି ଖୁଆମି ତତେ ପାନ। ପିନ୍ଧାମି ପାଟ ପୀତାମ୍ବର, ଦୁହି ଆଖି କଜଲ ଗାର। ଓହୋ ରହସୁଲ ଘଡ଼ିରେ ତୋର ପାଶେ ବସି କରି, ଓହୋ ରହସୁଲ ଘଡ଼ିରେ ତୋର ପାଶେ ବସି କରି, ଏ ତୋର କଅଁଲି କଥାକେ ଶୁନିଥିତି ରେ। ମଧୁମାଲତୀ ଫୁଲରେ କାହ୍ନୁ, ତୋର କଲା ଦିହିକେ ସଜେଇ ଦେତି। ମଧୁମାଲତୀ ଫୁଲରେ କାହ୍ନୁ, ତୋର କଲା ଦିହିକେ ସଜେଇ ଦେତି। ମାମୁ, ଗୁଟେ କଥାରେ ପିଲା, ମହାପ୍ରଭୁ ଭଗବାନ କାହାକେ ମିଲେ? ଲୋକ୍ ଦଉଲ ମହୁଲ କରୁଛନ୍। କରୁଛେ। ସୋମବାର ମଙ୍ଗଳବାର କରୁଛନ୍। କରୁଛେ। କେ ଦେଖୁଛେ? ନି ଦେଖୁଛେ। ଆଦେ ଇ ଗାଁ ମା, ଇ କଲିପାଟ, ତୁମେ କେତେ ଥର ଆଇଛ? ମୁଇଁ ତିନ୍ ଥର ଆଇଲିନ ଇଟା। ମୋରଟା ଇଟା ଚାର୍ ନମ୍ବରଟେ। ହଁ, ତୋରଟା ଯେନ୍ତା କଲେ ଅଲଗା କିନି। ନାଇଁ, ଅଲଗା ବେଲେ ମାଝି ଟୁଲ ଗୋ ଦୁଇ ଥର ତିନ୍ ଥର ବି ଆସ। ହଁ, ନାଇଁ। ଯେ ମହାପ୍ରଭୁକେ କେବେ ନି ଦେଖବାର। ଆଜି ପାଇଛୁ। ମୁଡ଼ିଆରେ ମାରସି। କାମାରି। ହେ ପ୍ରଭୁ ହୋ, ମୋର ଭାଇ। ଆସିନି। ଏ ଦେ, ଏ ଦେ। ହେଲା? କାଇছে? ଏ ଦେ। ହେଲା? ଏ ଦେ, ଆର୍ ଟିକେ ଆଗେ ଅଛେ ବେ। ମୁଡ଼ିଆ ମାରଛେ କାଁ ବେଟି? ହେ, ବେଟୁଛୁ କାଣା? ଏ ଦେ, ପିଲା ଦେ। ଚୁପ୍ ପଡ଼ିଯା, କୋନଟା କାଁ ରେ? ଏ ଦେ, ହେଲା? ଏନେ ମନ ନାଇଁ ମାନୁଛେ। କେନ୍ତା? ହେଥିଲାଗି ଚୁପ୍ ପଡ଼ିକରି ଅଛେ। କେନ୍ତା? ବେଟି ଲାଗିଯିବୁ ବୋଲୁଛେ। କାଁ ବୋଇଲୁ? ବେଟି ଲାଗିଯିବୁ। ମା କେ, ଏଇଟା ଧିଲେ ତାର ମା ଛଡ଼େଇ ଦେବା। ମୋର୍ ବାପା ଆଇଛେ। ମୁଇଁ ଛଡ଼େଇ ଦେମି। ହେ ଦେ। ଦେଖ କହୁଛେ, ଥରେ ତ ନି ବୋଇଲୁ, ଥୁତନା ହରଉଛେ, ଫେର୍ ନି ବୋଇଲୁ, ଦେଖ ଖାଲି କେନ୍ତା କରମି କହି। ପାନି ପି ପି। ଏ ଦେ ପିଆ ଦେ। ବାବୁ ଅମର। ହଁ। ଦେଖ ରେ ବା। ହଏ ଗୋ ଦୂତୀ, ତମର ହେ ସୋନପୁର ଆଡ଼େ ପଜାଡୁ ମୁଡ଼ିଆ ମାରସନ୍। ସୋନପୁର ଆଡ଼େ ନାଇଁ, ତାକର ଟକଲାରେ ହେନ୍ତା ହେସି। ହେନ୍ତା ହଉଥିବା। ହଁ। କାଁ ବୋଇଲି? ପଛଫାଲ ବୋଇଲି। ପିଠି ଆଡୁ ବୋଲୁ କାଏଁ? ବେଟି ଲାଗିକରି ବୋଇଲି ଗୋ ମା। ସେ ପଇସା କେନା କଲେ? ତୁଇ ତ ପିଠି ଆଡ଼େ ଲଗାଇ ଦଉଛୁ। କେନ୍ ଫାଲ ସେ? ଆର ଫାଲ। କି ଫାଲ? ହଁ। ତୁଇ ଘାଟି କରି କେନ୍ତା ଆର୍ ମାରବେ ଗାଁ ଛୁଆ? ହଏ। ବେଲେ ଇ ଫାଲି ହେଲା। ଆର ଫାଲ ତ? ହେଟା ବି ଜାନିଛେ ରେ, ହେତି ବି ଡିଷ୍ଟର୍ବ କରି ନି ପାରୁ, ଇଥର ପରୀକ୍ଷାରେ ଫେଲ୍ କରିଛେ। ଏ ଦେଖ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା ପର୍ଯ୍ୟନ୍ତ ବଞ୍ଚି ରହ, ଉଠ ଗୋ ଓ ଦୂତୀ। ମରିଯନି ନାଇଁ କହି। ତମକୁ ମରିଯନି ବୋଲି ଗୋ। କହେଲୁ ଇହାଦେ ନାଇଁ କହି ବୋଲୁଛୁ। ସତ୍ କହ, ମୁଇଁ ହେଲି ମାଝି ଟୁକେଲ, ରେନା ଦୁରା ନି ହଉ, କହିଛେ ବଲ, ପଦାରେ ପଡ଼ିଯିବା। ନାଇଁ କହି। ନି କହି ବୋଲସି। ନି ଜାନି ବୋଲସି। କହ ତ, କାଁ ବୋଲୁ କହ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା ପର୍ଯ୍ୟନ୍ତ। ଦେଖ, ଦେଖ, ଦେଖ। ନି ପରେ କହବାର ମରି ଜାନି ବୋଲେ ପରେ। କାଁ ବୋଇଲି ବୁଝି ପାରଲ? କହ ତ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା। ନି ପରେ କର, ମୁଇଁ ପୁରା ଖରାପ ଗୋ। ମୁଇଁ ଖରାପ କି ନି, ମରିଯା ବୋଲୁଛେ ବା ନାଇଁ ବୋଲୁଛେ? ତତେ ନି ବୁଝିବାର ବୋଲସି। ଓଏ, ମତେ ନି ଜାନି। ଆଗୋ ଦୂତୀ, ମୁଇଁ କାଁ ବୋଇଲି? ର କହିଦେ, ପିଲାକେ କହିଦେ କାଁ ବୋଲୁଛେ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା ପର୍ଯ୍ୟନ୍ତ ବଞ୍ଚି ରହ, ଉଠ ଗୋ ଦୂତୀ ବୋଇଲି। ତୋର ବୁଝବାରଟା ଫେଲ୍ ଆଏ। କାଁ ବୋଇଲା? ସର୍ବାରିଷ୍ଟ ଶାନ୍ତିରିଷ୍ଟ ଯେତେ ଦିନ ପର୍ଯ୍ୟନ୍ତ ବଞ୍ଚିଷ୍ଟ, ଏସ୍ କରିଷ୍ଟ ବୋଇଲା। ହଁ, ହଁ। ମୁଇଁ ଯେ ମରିଯା ବୋଇଲା ବୋଲୁଛେ ରେ ବା। ନୁହେ ଗୋ ମା। ଯେ ନା ଗୋ ବା, କେଡ଼େ କୁଆଡ଼େ ପଲାଇ ରାତି ଡାକଲୁ ପିଲା? ଓ ଦୂତୀ। ହାଁ? ମୁଇଁ ମଝା ନଦୀରେ ଭାସି ଯିବାକେ ହେଇଗଲି ନ। ତୁଇ ନଦୀ କାର୍ ଗାଧି ଯାଉଛୁ? ମା ପର ଟିଙ୍ଗାଲି ଚଟୁ, ଅନ୍ଦା ଘାଟୁ, କୁଟାନ ଚାଟୁ। ପିଲା ମନ ସାଙ୍ଗୁଛେ ନଦୀ ରତ। ଆଜିକାଲି ସରକାର ସବୁ ଗାଁଥି ପାନି ସୁବିଧା କଲାନ। ଲୋକ୍ ଘରମାନକୁ ନଳକୂଆ ଖୁଳୁଛନ୍, ଯେ ଯେନ୍ତା ପାତାଲ ବାନ୍ଧ ଖୁଳୁଛନ୍। ଯଦି ତୋର ମା କେନ୍ ମାମୁଙ୍କୁ ଟଙ୍କା 200 ଦେଲେ ପାନି ଦୁଗା, କୁଲାରେ ଗାଧୁ, ଦୁଲାରେ ବରତୁ, ଘିଲେ ଖାଇବା, ଗୁରସ ମସ୍ତୁ। ମା ପୁରା ଟିଙ୍ଗାଲି ଚୁଟୁ, ପିଲା ମନ ସାଙ୍ଗୁଛୁ ନଦୀ ଯେ ଭାସି। ଯା, ଯା, କାଁ ବୋଇଲୁ? ଯା, କାଁ ବୋଇଲୁ? ଯା, ଭାସି, କାଁ ବୋଇଲୁ? ସତ୍ କହ, ତୋତେ କେନ୍ତା ଲାଗୁଛେ ହେଟା କହ। ମତେ ଭଲ୍ ନି ଲାଗବା। କେନ୍ ଫାଲ୍? ଆଗ୍ ଫାଲ୍ କି ପଛ୍ ଫାଲ୍? ମକେ ବି ଭଲ୍ ନି ଲାଗବାର୍ ନି ଗୋ। ତୋର ମା ସୁତରା ହେଲା ରତ ରେ। ଗୁଟେ ପେସେଣ୍ଟ ସରବାନି ଫେର୍ ଗୁଟେ ମାରି ଦଉଛେ। ଆଗୋ ଦୂତୀ। ହାଁ? ମୋର୍ ସର୍ବାଙ୍ଗ ଶରୀର ଭଲ୍ ନି ଲାଗବା। ତୋର ଝାଡ଼ା ମତେ ବି ବିଲକୁଲ ଭଲ୍ ନି ଲାଗବା। ତୋର ଝାଡ଼ା କ୍ଲିୟର ଯାଉଛେ? ମତେ ବି ଭଲ୍ ନି ଲାଗବା। ର, ତୋର ହେତା କଥା ଟିକେ ର। କାଁ ହେଲା କହ, ତୋର କାଣା ଅସୁବିଧା? ମତେ ବି ଭଲ୍ ନି ଲାଗବାର୍ ଗୋ। କେନ୍ତା ଲାଗୁଛେ? ବିଲକୁଲ ଭଲ୍ ନି ଲାଗବା। କେନ୍ତା ଲାଗୁଛେ? ଭଲ୍ ନି ଲାଗବା। କେନ୍ତା ଲାଗୁଛେ? ତୁଇ ପୁରା ଡାକ୍ତର ହେଇଛୁ, ତୁଇ କହ ମତେ କେନ୍ତା ଲାଗୁଛେ? ମୁଇଁ ବୈଦ କାଁ, ଦୁନିଆ ତୋର ଧାନ ଦେଖମି, ଦାଁତ ଦେଖମି, ତୁଇ ଗୁଡ଼ ଦେଖମି, ମୁଡ଼ ଦେଖମି। ଗୁଡ଼ ଦେଖମି। ତୋତେ କେନ୍ତା ଲାଗୁଛେ କହ, ଯଦି ଔଷଧ ଛୁଆ ଦେମି। ବିଲକୁଲ ଭଲ୍ ନି ଲାଗବା। କେନ୍ତା ଲାଗୁଛେ? ଖାଇ ସାରଲେ ଆର୍ ଭୋକ୍ ନି ଲାଗବା। ଆର୍ କାଣା ଅଛେ? ଲାଟ୍ରିନ୍ ରୁ ଫିରଲେ ଝାଡ଼ା ନି ଲାଗବା। ଆର୍ କାଣା ଅଛେ? ଶୁଇକରି ଉଠଲେ ଟୋଟାଲ ଝୁମରା ନି ଲାଗବା। ଗୁଟେ କଥା କର, ମନେ ଉଷ କଥା ନାଇନ, ଯେନ୍ ଆଜ୍ଞା ଡାକିଛନ୍, ହେ ଆଜ୍ଞାକେ ବଲବୁ, ଇନେ ଟଗମେଣ୍ଟ କେନ୍ ରହୁଛେ ବଲବୁ। ଟଗମେଣ୍ଟ ପାସ୍କେ ପଲେଇଲେ ଗୁଟେ ସୁଜାର ପରେ କ୍ଲିୟର ହେଇଯିବ। ମୁଇଁ କେନ୍ ଆଜ୍ଞାକେ ଚିହ୍ନିଛେଁ ଯେ କହେମି ରେ ମା? ତୁଇ ନ ମୋର୍ ସବୁ କିଛି। ତୁଇ ମୋର୍ ମା, ତୁଇ ମୋର୍ ବୁଆ, ତୁଇ ମୋର୍ କକା, କାକି, ଝି, ଝିଆରୀ, ମାଝି। କାଟସା ମାଝି ବର୍ଷି। ବାବୁ ଗୋ! ହଁ। ଆଗୋ କାହିଁକି ଡାକିଲ ମତେ, କାହିଁକି ଡାକିଲ ମତେ, ଦୁତିକା ଦୁତିକା ବୋଲି ଗୋ, ଆଗୋ ସୁନା ମୋର ବନମାଲି ମା, ଆଗୋ ରଜା ମୟୂର ଚୁଲି। କାହିଁକି ଡାକିଲ ମତେ, କାହିଁକି ଡାକିଲ ମତେ, ଦୁତିକା ଦୁତିକା ବୋଲି ଗୋ? ଆଗୋ ସୁନା ମୋର ବନମାଲି ମା, ଆଗୋ ରଜା ମୟୂର ଚୁଲି। ବାବୁ ଗୋ, ଘର କିରତି ମା, ଛାଡ଼ି ଆସିଲି ଗୋ ଧନ ମୁଇଁ, ଛାଡ଼ି ଆସିଲି ଗୋ ଧନ। ଗୃହର କିରତି ମାନ ଗୋ, ଛାଡ଼ି ଆସିଲି ଗୋ ଧନ ମୁଇଁ, ଛାଡ଼ି ଆସିଲି ଗୋ ଧନ। ତୁମ ଡାକ କର୍ଣ୍ଣେ ଶୁଣି, ତୁମ ଡାକ କର୍ଣ୍ଣେ ଶୁଣି, ଧରମେ ଆସିଲି ଚାଲି ଗୋ। ଆଗୋ ସୁନା ମୋର ବନମାଲି ମା, ଆଗୋ ରଜା ମୟୂର ଚୁଲି। ବାବୁ ଗୋ, ଅଭାବ ହେଲା କହ ଗୋ, ମନରୁ ଯାଉ ସନ୍ଦେହ ମା, ମନରୁ ଯାଉ ସନ୍ଦେହ। କି ଅଭାବ ହେଲା କହ ଗୋ, ମନରୁ ଯାଉ ସନ୍ଦେହ ମା, ମନରୁ ଯାଉ ସନ୍ଦେହ। ଗୀତେ କହେ ଜୟ ଦେବ, ଗୀତେ କହେ ଜୟ ଦେବ, କହ ସୁନା ଖୁଲା ଖୁଲି ଗୋ। ଆଗୋ ସୁନା ମୋର ବନମାଲି ମା, ଆଗୋ ରଜା ମୟୂର ଚୁଲି। ଆଗୋ ଦୁତିକା ବୋଇଲେ ନନ୍ଦର ବାଲ, ନିଶା ରାତି ମତେ କିମ୍ପା ଡାକିଲ। ଆଗୋ ଦୁତିକା ବୋଇଲେ ନନ୍ଦର ବାଲ, ନିଶା ରାତି ପିଲା କିମ୍ପା ଡାକିଲ। ଶ୍ରୀକୃଷ୍ଣ ବୋଇଲେ ଜାଣୁ ନାହିଁ କି? ଶ୍ରୀକୃଷ୍ଣ ବୋଇଲେ ଜାଣୁ ନାହିଁ କି? ରଙ୍ଗା ଅବତାର ତୋରି ପାଇଁ କି ରୂପାଲୁଣି ତୁଳେ ମୁହିଁ। ଆବ ଯାଏ ରାସ ମୁଇଁ କରି ନାହିଁ ବଶ୍ୟ। ଆର୍ ସଜନୀ ରେ, ସଜନୀ ଗୋ, ଦୂତୀ ସଙ୍ଗେ ମତେ ଗୋପୀମାନେ ହେଲେ ନାହିଁ। ସଜନୀ ଗୋ, ଦୂତୀ ସଙ୍ଗେ ଗୋ, ଚାନ୍ଦ ମୁହିଁ ଗୋ, ଗୋପୀମାନେ ହେଲେ ନାହିଁ। ଆଗୋ ଦୂତୀ, କାଲି ଯମୁନା କୂଳେ 16 ସହସ୍ର ଗୋପୀଙ୍କ ମଧ୍ୟରେ ତମର ପରାର ଭୁଆସେନ ଜଣେକେ ଦେଖିକରି ମୁଇଁ ଭଲ ପାଉଛେ, ହେମାନଙ୍କୁ ଟିକେ ଆନି ଦେବ ଯ। ମୁଇଁ କାଣା ଭାବୁଥିଲି କହ ତ ମାମୁ? ମୁଇଁ କାଣା ଭାବୁଥିଲି ଜାଣିଛୁ କାଁ? ଇ ପିଲା ଗାଧି ଯାଉଁ ବଲବାର ଆଁଠେ ପାନି ଟୋପି ମାରବାର ମୋର୍ ଜଣା ନି। ହଁ। ମୁଇଁ କାଣା ଭାବୁଥିଲି, ନା ଧୁତିଟା ତ ଡାଲୋ ହେବା, ହଏ। ଯେ ଯେନ୍ତା ମୁଗ୍ ମୁଗା ବୁନମୁ, ହଏ। କି ଲାଲ ଫଲ ଯେନେ ହେଲାନ, ତୁରା ତୁରି କରମୁ, ଯେ ଭୂତିଆର ଗୁଟେ ଦେଖବ, ଏନ୍ତା ଆଶାରେ ମୁଇଁ ଆସିଥିଲି। ଆସିଥିଲୁ, କାଁ କରବୁ? ଯେ ମତେ ପହିଲେ ତୋର ଛୁଆ ପିଲା କେନ୍ତା କେନ୍ତା, ଧାନ ପାନ କେନ୍ତା ପାଇଲୁ, ଇଥର କେନ୍ତା ଭଲ ସାର୍ ପଚରାସ। ମୁଇଁ କେନ୍ତା ପଚରାଲି ନା ଗୋ? क्या बात है, thank you. ହଁ, ମୋର୍ ନାଁ ହଉଛେ thank you. କାଁ ବୋଇଲୁ? ମୋର୍ ନାଁ ଅଲଗା ନାଁ ଅଛେ। ଇ ପିଲା ପରେ କେନ୍ ବୁହାସେନ କି କେନ୍ ମାଝି କି କେନ୍ ଟୁକେଲ ବୋଲା ଯେ ମା ତାର୍ ଫାସେ ପଡ଼ିଛେ ଯେ, ମତେ ହେନେ ଡାକୁଛେ ବୋଲେ ମାର୍ କିଏ ଖାଇବା, ମୁଇଁ ଖାଇମି ସେ ଖାଇବା? ନାଇଁ, ନାଇଁ, ମାଡ଼ଟା ସେ ଖାଇବା। ତୁଇ ଖାଲି ଯିବୁ ଆଇବୁ। ନା ବୋ। ନା ରେ ପିଲା, ତୁଇ କେଡ଼େ ଅଛୁ, କେନ୍ତା କାମ ମାନେ କରୁଛୁ ଯେ, ଇଟା ଭଲ୍ କଥା କେଁ? କିଏ ସେଟା ରେ ପିଲା? ର ତ, ଖରାପଟା ତୁଇ କି ସେ? ନାଇଁ, ନାଇଁ, ନାଇଁ କହେଲେ ପ୍ରକୃତରେ ଜାନବା କାଁ ଦୂତୀ କେ? କହିଦେ ଏ ବା, କହିଦେ ପୁତା। କହିଦେମି। କହିଦେ ରେ ବା। ସେ ଯେନ୍ ଭୁଜି ମାଲି ଯେନ୍ ହେଲେ ଖଲି ଖୁଲା ଯେନ୍ ପକାପକି କରସି, ହେ ମାଝି କାଁ କାଁ ବଏଲା କେଁ? ହେଇଥିବା ବି, ହେନ୍ତା ବି ହେଇଥିବା। ଏଁ? ଖଲି ଯେନ୍ ଫିକି ଆସନ୍ କାଁ ଗୋ? ହଏ ଗୋ। କିଏ ରେ ବା ସେଟା? କହିଦେମି।